ପିଲାମାନେ ରେଡି କ୍ରିକେଟ ଖେଲବାର୍ ଲାଗି, ଦେଖି ପାରୁଛ, ବ୍ୟାଟ୍ ବଲ୍ ଧରିକିନା। ଇଟା ଆମର୍ କାକା କ୍ରିକେଟ ଖେଲି ଆସିଛେ ପୁନି ଏଇଠି ପିଲାମାନେ ସନେ। ହାଇ କରିଦେ। ମାରି ପାରଛୁ ତ? ଚାର୍ ଫିର୍ ମାରସି, ଛଅ ଫିର୍ ମାରସି। ହଁ। ଗଲା ଗାଇସ୍। ଆମର ବ୍ୟାଟିଂ ହେଲା। ହଁ, ବ୍ୟାଟିଂ ନେବୁ ନା ଆମେ। ସାନିଟାଇଜର। ଆଉଟ। Out, out, out. So hey guys, ଜୁହାର, ଜୟ ମା ସମଲେଇ and most welcome back to my another new vlog video, Sambalpuri vlog and village vlog. ସ୍ୱାଗତ କରୁଛେଁ। ଏଟା ମୁଇଁ ଘରେ ଆଛେଁ, ଦେଖି ପାରୁଛ। ଆଗଲା ପିଲା ଭାଇ ଭ୍ଲଗ ଖେଲି ଆସିଥିବା, ଆଇଜା କେତେ ଦିନ ଗାଁର ଭ୍ଲଗ ଖେଲି ଆସିଥିବା। ଏଟା ମୁଇଁ ଗାଁରେ ଯାଇଛେଁ ବୁଲି, ପିଲାମାନେ, ଛୋଟ ଛୋଟ ପିଲାମାନେ କ୍ରିକେଟ ଖେଲୁଛନ୍, ସେ ଆଡ଼େ ଯାଇଛେଁ ମୁଇଁ ବୁଲି। ଏଟା ଦେଖି ପାରୁଛ, ଘରେ ଆଛେଁ। ଚାଲ, ମୁଇଁ ଆମର୍ ଗାଁ ଗଲି ଭିତରେ ଯାଏସି ଆରି। ଗାଁ ଗଲି ଭିତରେ ଭିତରେ ହେଇକିନା ଯିବି ଆରି କ୍ରିକେଟ ଖେଲବା ବାଟି। ଆମର୍ ପିଲାମାନେ, ଛୋଟ ଛୋଟ ପିଲାମାନେ କ୍ରିକେଟ ଖେଲୁଛନ୍ ସେ ବାଟି। ଚାଲ, କଣ୍ଟିନ୍ୟୁ ଦେଖୁଥ, ଆଗେ ଅପଡେଟ୍ ଦଉଛେଁ। ଗାଇସ୍, ତ ଚାଲ କବାଟକେ ଢାବି ଦେମା। କବାଟକେ ଢାବି ଦେଇକିନା ତଲା ଦେଇଦେମା, ଚାଲ। ଗାଇସ୍, ଦେଖି ପାରୁଛ, ଏଟା କବାଟ ତଲା ଦଉଛେଁ। ତଲା ଦେଇ ସାରଲି ଗାଇସ୍, ଦେଖି ପାରୁଛ। ଫାଇନାଲି ତଲା ଦେଇ ସାରଲି, ଦେଖି ପାରୁଛ। ତ ଫାଇନାଲ ଚାଲ ଯିମା, କଣ୍ଟିନ୍ୟୁ ଦେଖୁଥ। ସୋ ଗାଇସ୍, ଦେଖି ପାରୁଛ, ଏଟା ଆମର୍ ପଡ଼ାର୍ ଭିଉ ଏମିତି ଅଛି, ଦେଖି ପାରୁଛ। ଦେଖି ପାରୁଛ ଗାଇସ୍, ଦି ଲୋକ୍ ଯାଉଛେ। ପୁରା ଜନା ଜଗି ଯାଇଥିଲା, ଏବେ ଆସଲା। ଦେଖି ପାରୁଛ, ଦି ଲୋକ୍ ଯାଉଛେ। କ୍ରିକେଟ ଖେଲବାର୍ ଯାଉଛେ, ଏଟା ଆମର୍ ଛୋଟ ଛୋଟ ପିଲାମାନେ କ୍ରିକେଟ ଖେଲୁଛନ୍। ଦେଖି ପାରୁଛ, ଏଟା ଆମର୍ ପଡ଼ାର୍ ଛକ୍ ନେ ଅଛି। ତ ଚାଲ ବ୍ୟାକ୍ କ୍ୟାମେରା ଦେଖୁଛି କେନ୍ତା ଅଛି ଆମର୍ ପଡ଼ାର୍ ଭିଉ। ସୋ ଗାଇସ୍, ଦେଖି ପାରୁଛ, ଏଟା ହଉଛି ଆମର୍ ପଡ଼ା। ତ ତିନ୍ ଛକ୍ ଦେଖି ପାରୁଛ, ଇଆଡ଼େ ଗୋଟେ ରାସ୍ତା ଅଛି, ଇଆଡ଼େ ଗୋଟେ ରାସ୍ତା, ଏଟା ଗୋଟେ ଦୁକାନ ଦେଖି ପାରୁଛ। ଚାଲ ଯିମା। ପାରୁଛ, ଏମିତି ଅଛି ଆମର୍ ପଡ଼ା ବସ୍ତି ନେ, ଦେଖି ପାରୁଛ ଗାଇସ୍। ଏଟା ଗୋଟେ ଦୁକାନ ଦେଖି ପାରୁଛ। ଦେଖି ପାରୁଛ, ଏଟା ପୁରା ଗଲି, ଗାଁ ଗଲି ହେଇକିନା ଯାଉଛେ, କ୍ରିକେଟ ଫିଲ୍ଡ ଆଡ଼େ ଦେଖି ପାରୁଛ। ଗାଁ ଘର ଗହଲି ଗହଲି ହେଇକିନା ଯାଉଛେ, ଦେଖି ପାରୁଛ। ଚାଲ କଣ୍ଟିନ୍ୟୁ ଦେଖୁଥ, ଏମିତି ଫେରଲେ ଆଗେ ଆଗେ ଦେଖୁଛୁ। ଫାଇନାଲି ଗାଇସ୍, ପଲେଇ ଆଇଲୁନେ ଅଧା ଦୂର, କ୍ରିକେଟ ଖେଲବାର୍ ଲାଗି ପାଖାପାଖି ପଲେଇ ଆସଲୁନେ, ଦେଖି ପାରୁଛ। ଯାଉଛୁ ଏବେ। ପିଲାମାନେ କ୍ରିକେଟ ଖେଲୁଛନ୍ କେନ୍ତା ଯେ। ବହୁତ ଦିନ ପରେ ଆଜି ମୁଇଁ କ୍ରିକେଟ ଖେଲବାର୍ ଲାଗି ଆସିଛି ଏଟା। କ୍ରିକେଟ ଖେଲବି, ଛୋଟ ଛୋଟ ଲୋକମାନେ, ଛୋଟ ଛୋଟ ପିଲାମାନେ ସାଙ୍ଗେ ଖେଲବି କ୍ରିକେଟ। ବହୁତ ଦିନ ପରେ, 5 ଇୟର୍ସ ହେଇଗଲା ମୁଇଁ ବ୍ୟାଟ୍ ଧରିନି କି ବଲ୍ ଧରିନି। ଆଜି ଫାର୍ଷ୍ଟ ଟାଇମ୍ ଆଜି କ୍ରିକେଟ ଖେଲବି। ଚାଲ କଣ୍ଟିନ୍ୟୁ ଦେଖୁଥ, କ୍ରିକେଟ ଖେଲବାଟା ତମକେ ଦେଖୁଛେଁ। ଦେଖିପାରୁଛ ଗାଇସ୍, ଫିଲ୍ଡ ଭିତରକୁ ପଲେଇ ଆଇଲୁ। ଦେଖିପାରୁଛ, ପିଲାମାନେ ରେଡି କ୍ରିକେଟ ଖେଲବାର୍ ଲାଗି, ଦେଖିପାରୁଛ, ବ୍ୟାଟ୍ ବଲ୍ ଧରିକିନା। ଦେଖିପାରୁଛ, ଏଟା ଆମର୍ କାକା କ୍ରିକେଟ ଖେଲି ଆସିଛେ ପୁନି ଏଇଠି ପିଲାମାନେ ସନେ। ହାଇ କରିଦେ। ଦେଖିପାରୁଛ, ଫାଇନାଲି କ୍ରିକେଟ ପଡ଼ିଆ ଭିତରେ ଅଛୁ ଏଟା, ଦେଖିପାରୁଛ। ଛୋଟ ଛୋଟ ଲୋକମାନେ ପିଜେ ଏଇଟା, ବଲ୍ ନିଙ୍ଗେ ଏଇଟା। ଛୋଟ ଛୋଟ ପିଲାମାନେ ଅଛନ୍ତି ଏଇଟା, ଟାଇମ୍ ପାସ୍ ଏଇଟା ବୁଲି ଆସିଛି ଏଇଟା, ଦେଖିପାରୁଛ। ଫିଲ୍ଡ ଏମିତି ଅଛି। ସେ ବଡ଼ ପିଚ୍ ମିଶି ଏଇଟା ଛୋଟ ଛୋଟ ଲୋକମାନେ ଲାଗେ। ଛୋଟ ପିଚ୍ ଦେଖିପାରୁଛ। ତ ଚାଲ, ଆମେ ଖେଲମା। ବହୁତ ଦିନ ପରେ ଆଜି ଖେଲମା, ଚାଲ। ଗୋଟା ଆମ ପିଲାମାନେ ସବୁ ଟଚ୍ ପାଇକିନା ଖେଲମା, ଚାଲ, କଣ୍ଟିନ୍ୟୁ ଦେଖୁଥ। ସୋ ଗାଇସ୍, ଦେଖିପାରୁଛ, ଏଇଟା ପିଲାମାନେ ସବୁ ବଟା ହଉଛୁ, ଦେଖିପାରୁଛ। ଆମେ ଦି ଲୋକ୍ ଏଇଟା କିଣୁଛୁ। ଏଇଟା ସବୁ ପିଲାମାନେ ଦୁଇ ଦୁଇଟା ଆସିକରି ଏଇଟା ବଟା ହଉଛୁ, ଦେଖିପାରୁଛ। ଦୁଇ ଦୁଇଟା ହେଇଗଲୁ, ଆର୍ ଦୁଇଟା ଆସୁଛୁ। ଚାର୍ ଫିର୍ ମାରସି, ଛଅ ଫିର୍ ମାରସି। ହଁ। ତିନ୍ ତିନ୍ଟା ଲୋକ୍ ଖେଲମୁ। ଠିକ୍ ଅଛି, ତିନିଟା, ତିନିଟା। ପେନ୍ କଲି, କ୍ୟାମେରାମ୍ୟାନ୍ ପେନ୍ କଲି। ଚାଲ, ଟଚ୍ ପକାମା, ଖେଲମା। ସୋ ଗାଇସ୍, ତ ଦେଖିପାରୁଛ, ଏବେ ଟଚ୍ ପକାଯାଉଛି, ଦେଖିପାରୁଛ। ତ ଚାଲ, କଣ୍ଟିନ୍ୟୁ ଦେଖି ଚାଲ। ବ୍ୟାଟିଂ। ନେ କି ବୋଲି? ହେଡ୍ ଗଲା ଗାଇସ୍। ଆମର ବ୍ୟାଟିଂ ହେଲା। ବ୍ୟାଟିଂ ନେବୁ ନା ଆମେ। ସାନିଟାଇଜର। କେତେ ରବ? ଟସ୍ ସରିଗଲା, ଏବେ ଫିଲ୍ଡିଂ ଜଗବେ ମାନେ ଆମେ ବ୍ୟାଟିଂ କରମୁ। ଦେଖିପାରୁଛ, ଫଟା ବ୍ୟାଟ୍। ଫାର୍ଷ୍ଟ ଟାଇମ୍ ପାଇଛି ମୁଇଁ ଆଜି କ୍ରିକେଟ ଖେଲୁଛେ। ବ୍ୟାଟ୍ ଦେଖିପାରୁଛ, ଧରିଛେ ଆଜି। 5 ଇୟର୍ସ ପରେ ଆଜି ମୁଇଁ ବ୍ୟାଟ୍ ଧରିଛେ, ଦେଖିପାରୁଛ। ଚାଲ, ତୁମେ ଦେଖ, ବ୍ୟାଟିଂ କରମୁ। ସୋ ଫାଇନାଲି ଗାଇସ୍, ଦେଖିପାରୁଛ, ଫିଲ୍ଡିଂ ଜଗି ଦେଲା ନା, କିପରିଂ ରେଡି, ବ୍ୟାଟ୍ସମ୍ୟାନ୍ ରେଡି ମୁଇଁ, ଦେଖିପାରୁଛ। ତ ବୋଲିଂ ଫିକବେ, ତ ଚାଲ କଣ୍ଟିନ୍ୟୁ ଦେଖ। ସୋ ଗାଇସ୍, ଦେଖିପାରୁଛ, ବୋଲିଂ ଫିକୁଛନ୍, ଦେଖିପାରୁଛ, ମାରି ନି ପାରବାର୍। ଏ ଖେଲଲାର୍ ନି ତ, ବ୍ୟାଟ୍ ଆର୍ ବଲ୍ ପାୱାର୍ ନି ନେ, ଦେଖିପାରୁଛ। ତ ଗାଇସ୍, ଦେଖିପାରୁଛ, ଚାଲିଛେ ଏଇଟା, କ୍ରିକେଟ ଖେଲୁଛେ। ଆଉ ଗୋଟେ ବଲ୍ ଦେଲେ ୱାଇଡ୍ କି ଆଉଟ୍ କରିଦେଲେ, ଦେଖିପାରୁଛ। ଏ ଆମର ଭୈରା ଭାଇନା ଖେଲୁଛନ୍, ଦେଖିପାରୁଛ, ଲେଫ୍ଟି ଧରିଛନ୍। ଲେଫ୍ଟି ବେଶ, ବାହ, ଛଅ ମାରି ଦେଇଛନ୍, ଦେଖିପାରୁଛ। ଛଅ ମାରିଦେଲା ଆମର ଲେଫ୍ଟି ବ୍ୟାଟ୍ସମ୍ୟାନ୍ ମିଷ୍ଟର ଖିରମତ ହରିଣା, ଦେଖିପାରୁଛ। ଛଅ ମାରିଦେଲେ ହୁଏ ଫାଷ୍ଟ ବଲ୍ରେ। ଦେଖିପାରୁଛ, ଚାଲିଛି କ୍ରିକେଟ। ଏମିତି ଅଛି ସବୁ ଛୋଟିଆ ଛୋଟିଆ ଗେଙ୍ଗ ଏଇଟା। ଇଭିନିଂ ଟାଇମ୍ ଏଇଟା। ଟାଇମ୍ ପାସ୍ ଏଇଟା ବୁଲି ଆସିଛି, ଦେଖିପାରୁଛ, ଖେଲୁଛୁ ଏଇଟା। ଦେଖିପାରୁଛ, ସବୁ ଖେଲୁଛ। ବଲ୍ ଛଅ ମାରିଦେଲା ବାଟେ, ଦେଖିପାରୁଛ। ବଲ୍ ବେଟି ଆଣିଛ ବାଟେ। ଦେଖିପାରୁଛ। ନାଇସ୍। ଚାଲିଛି କି ଖେଲା ଖେଲି ଚାଲ, ଫୋନ୍ ଟୋନ୍ ଦେଖି ତ। আগলি আগলি বুলি ଦେଇଛେ ଏ ବୁଢ଼ା। ବଲ୍ କେ ଦେଖ କରି ବୁଲା। ଯେଟା ବେଶୀ କମ୍ ଲୋକ୍ ଖେଲୁଛେ ଏଇଟା। ଚାର୍ ପାଞ୍ଚ ଲୋକ୍ ଏକା। ପିଲାମାନେ ନି ତାଙ୍କର ପଡ଼ାରେ ବେଶୀ। ଦେଖିପାରୁଛ, ଚାର୍ ପାଞ୍ଚଟା ଲୋକ୍ ଏକା ଖେଲୁଛନ୍। ଦେଖିପାରୁଛ, ଖେଲୁଛନ୍। ଏ ପିଲା ଗୋଟେ ଗୋଟେ ବାର ନା ରେ ଏଇଟା। ଗୋଟେ ଗୋଟେ ବାର କରିଦୁ ନେ। ବେଲ୍ ବସିଗଲନି ଏଇଟା। ଚାର୍ ଚାର୍ ଓଭର ନାଇଁ, ଦୁଇ ଦୁଇ ଲୋକ୍ ନା ଚାର୍ ଚାର୍ ଓଭର ଖେଲଲେ ହେବା। ମୁଇଁ ଆଉଟ୍ ହେଇଗଲି କେନ୍ ଖେଲବା? ଗୋଟେ ଗୋଟେ ବାର ନେ। ହେଁ? କେଁ ବୋଲଛ? ଗୋଟେ ଗୋଟେ ବାର ନେ? ହଁ, ଦୁଇ ଦୁଇ ଓଭର ନିଅନ୍ତି। ଦେଖ, ଦେଖ, ମାର। Out, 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 not out, not out, not out. ଦେଖିପାରୁଛ, ଏଇଟା ଚାଲିଛି କ୍ରିକେଟ ଖେଲା ଖେଲି। ଦେଖିପାରୁଛ। ଚଲୋ, ଆମର ପାର୍ଟି ଅଲ୍ ଆଉଟ୍ ହେଇଗଲୁ ନେ। ହଁ, ଅଛି। ପେନ୍ କୁଆଲି ଅଛି ନେ। ପେନ୍ କୁଆଲି ଆତ୍ତା। ଆମର ପାର୍ଟି ସବୁ ଆଉଟ୍ ହେଇଗଲୁ। ପେନ୍ କୁଆଲି ଗୋଟେ ଅଛି ତା। ଦେଖିପାରୁଛ। ମାନେ ଗୋଟେ ଓଭରରେ ଦୁଇ ୱିକେଟ୍ ବେଟ୍ ନେଲେ ମାନେ ଦେଖିପାରୁଛ। ଆମର ଭୁସ୍କୁ। ଯେନ୍ ହାପି ନ୍ୟୁ ଇୟର୍ ଭୋଜିରେ ଯେନ୍ ମାନେ ମୋଟୁ ପତଲୁ ଭର୍ସେସ୍ ଚିକେନ୍ ଲେଗ୍ ମାରପିଟ୍ରେ ଏମାନେ ସେମାନେ ଦେଇଥିଲି ଯେ ସେମାନେ ଏଇଟା ଦେଖିପାରୁଛ। ସେ ଜର୍ସି ଏଇଟା ପିନ୍ଧିଥିଲେ ନା ପିକନିକ୍ ଦିରେ ପୁନି। ଚିହ୍ନି ପାରୁଛ ତ ଏଇଟା ମୋଟୁ ଭର୍ସେସ୍ ପତଲୁ ଚିକେନ୍ ଲେଗ୍ ମାରପିଟ୍ରେ ଥମ୍ବନେଲ୍ ଥିଲା ଯେ ଏଇଟା ସେ ଭାଇ ଦେଖିପାରୁଛ। ଚାଲିଛେ କ୍ରିକେଟ, ସେଟା ପେନ୍ କୁଆଲି ଲାଷ୍ଟ ୱିକେଟ୍ ଅଛି। ଚାଲ କଣ୍ଟିନ୍ୟୁ ଦେଖ। ତ ଆର୍ ଗୋଟେ ଓଭର ସାର୍ ନି ଖେଲ, ଆଉଟ୍ ନି ହ। ଫାର୍ଷ୍ଟ ଓଭରରେ 6 ରନ୍, 2 ୱିକେଟ୍ ପଲାଲା, ଲାଷ୍ଟ ୱିକେଟ୍ ଅଛି ଏଟା ହେବି। ଆର୍ ଗୋଟେ ଓଭର ଆମର ଫିକବେ ଆମର ଢୁଲ ଢାଲ, ଦେଖିପାରୁଛ। ଢୁଲ ଢୁଲି, ଢୁଲ ଢୁଲି କରି ଫିକସନ୍ ବୋଲିଂ, ରାଉଣ୍ଡିଂ ବୋଲିଂ ଫିକସନ୍, ତାକର ଷ୍ଟାଇଲ୍ ଟିକେ ଦେଖବ, ରାଉଣ୍ଡିଂ ବୋଲିଂ ଫିକବା ଷ୍ଟାଇଲ୍ ଟିକେ। ଚଲୋ, ଫିକୋ। ତାପରେ ୟା, ଜସପ୍ରୀତ ବୁମରା ହେ ନା ହୋ, ୟା, क्या शॉट यार। चौका। चौका नहीं गया। क्या शॉट मार दिया है भंजा, ଦେଖିପାରୁଛ। क्या शॉट ମାରଲ ହୋ ମାମା। ସିଙ୍ଗଲ ଏକା ହେଲା, ହେତ୍କି ବଡ଼ ଛଅ ମାରଲ ଆରି। ହେଁ? ହଁ, ଛଅ ନି ସେ, ହେତ୍କି ଉପରେ ଯାଇଥିଲା ଆରି। ଗଛ ଟେକିଦେଲା। ହଁ, ଦେଖିପାରୁଛ, ଏ ଖେଲୁଛନ୍ କ୍ରିକେଟ ଆମର ପେନକୁଆଲି। ଦେଖିପାରୁଛ, ଚାଲିଛେ। ଆମର ଜସପ୍ରୀତ ବୁମରା ବୋଲର। ଏ ବୋଲର, ହାଇ କରିଦେବାର କହ। କେନ୍ତା ବୋଲର ଫିକୁଛ? ହଁ, ତାକର ବୋଲର ଫିକବାଟା ଦେଖ, ଲାଇକ୍ ଗୋଟେ ଝାଡ଼ବ। ହେଁ? ହଁ। ଇମାନର କିପରିଂକେ ଦେଖିକିନା କମେଣ୍ଟ ଗୋଟେ କରିଦେବ। ହେଲା, ହଁ। ପେନକୁଆଲି କେନ୍ତା ୱିକେଟ୍ ଜଗୁଛେ, ହେଟା ଦେଖିକିନା ସେୟାର ଗୋଟେ କରିଦେବ। ଫାଇନାଲି ଗାଇସ୍, ଆମର ବ୍ୟାଟିଂ ସରିଗଲା। ଏବେ ଆମର ବୋଲର ପାର୍ଟି ଏବେ ବ୍ୟାଟିଂ କରୁଛେ, ଦେଖିପାରୁଛ, ରେଡି ହେଇଗଲେନେ। ବୋଲର ଫିକବେ, ଦେଖିପାରୁଛ, ଟେନିସ୍ ବଲ୍ ଦେଖିପାରୁଛ, ଫିକବେ ବୋଲର। କେନ୍ତା ଫିକବେ ଯେ, ଚାଲ ତମେ ବ୍ୟାକ୍ କ୍ୟାମେରା ଦେଖୁଛେ। ଦେଖିପାରୁଛ, ଆମର ୟୁଟ୍ୟୁବର ଦଦା ବଲ୍ ଫିକୁଛନ୍ତି, କୁଲଦୀପ ୟାଦବ ପରା। ବୋଲିଂ ଦେଖିପାରୁଛ ଗାଇସ୍, ମୁଇଁ ବଲ୍ ଫୋନ୍ ଧରି ନି ପାରବାର୍। 5 ଇୟର୍ସ ହେଇଗଲା କିନି ମୁଇଁ ବଲ୍ ନି ଧରଲା କି ବ୍ୟାଟ୍ ନି ଧରଲା କି ଖେଲଲା, କ୍ରିଜ୍କେ ଭନ୍ ନି ଆଲା, ଫିଲ୍ଡକେ ଭନ୍ ନି ଆଲା କିନି କେନ୍ତା ଧରି ପାରବି? ଏତ୍କି ଦିନ୍ ଠୁ ଆଜି ଖେଲୁଛେଁ, ଦେଖିପାରୁଛ ଫିକୁଛେଁ। ତ ଗାଇସ୍, ଦେଖିପାରୁଛ ମୋର୍ ବଲ୍କେ ଛଅ ଖଣ୍ଡେ ଦେଲେ, ରାଉଣ୍ଡିଂ ବୋଲିଂକେ। ସ୍ଲୋ ହଉଛି ମୋର୍ ବଲ୍ ତ। ଛଅ ଖଣ୍ଡେ ଦେଲେ ଆମର ଭୁଜକୁ। ଦେଖିପାରୁଛ ବ୍ୟାଟ୍ସମ୍ୟାନ୍। ଚାଲ ଟିକେ ଦେଖିଦିଅ ବ୍ୟାଟ୍ସମ୍ୟାନ୍ ଟିକେ। ଛଅ ମାରିଦେଲେ ବ୍ୟାଟ୍ସମ୍ୟାନ୍। କେନ୍ତା ବ୍ୟାଟ୍ସମ୍ୟାନ୍? ଛଅ ମାରିକରି କେନ୍ତା ଲାଗୁଛି? ବହୁତ ଖୁସି, ଧନ୍ୟ ମନେ କରୁଛି। ବହୁତ ଛଅ ମାରଲ। ଅଫ୍ ସାଇଡ୍ରେ ଭୟଙ୍କର ଛଅ ଝାଲ। ହାତ ଗୋଟେ ମାର, ହାତ ଗୋଟେ ଲିପିଂ ଦିଅ। ଛଅ ମାରଲା ହୁତି। ଦେଖିପାରୁଛ? ଛଅ ଘଷେଇ ଦେଲେ ଇ ଭାଇ, ଦେଖିପାରୁଛ? ଏ ବଲ୍ ହଜିଗଲା ଯେନ୍ ଛଅ ମାରଲେ ଯେ। ଆର୍ ବଲ୍ ନି ମିଲବାର୍। ଏ ବଲ୍ ମିଲୁଛେ କେନ୍ତା ରେ? ବଲ୍ ହଜିଦେଲେ, କେନ୍ତା ମାରିଛ ହୋ ତମେ? ସ୍ପିଡ୍। ଅଫ୍ ସାଇଡ୍ରେ ହେନ୍ତି କରି ମାରବ କେ? ଡିଫେନ୍ସ ଖେଲବା କଥା ନା। ଏଡ଼ିକି ବଡ଼ ଦିଶୁଛ, ଛୋଟ ଛୋଟ ମସନ୍ ଖେଲୁଛ, ଟିକେ ଧୀରେ ସେ ମାରଲେ ହେବନି? ହେଁ? ମୁଁ ଛୋଟ ବଚ୍ଚା ହେ। ଗାଗର ହେଇଯାଇଛି ବଲ। ହଁ। ହଁ। ମତେ ଏବେ 10 ବର୍ଷ ହେଇଛି। 10 ବର୍ଷ ହେଇଛି। କେନ୍ କ୍ଲାସ୍ରେ ସେ ପଢୁଛ? ପଞ୍ଚମ। ପଞ୍ଚମ କ୍ଲାସ୍ରେ? ହଏ। ଏଇ ତମେ ପଢିଥିବ 10 କି 11 ଭଳିଆ। ନାଇଁ, ପଞ୍ଚମ ପଢୁଛି ମୁଇଁ। ପଞ୍ଚମ ପଢିଛ ନାଇଁ? ବେଶୀ ନି ହେଲେ 6, 7, 8 ଭିତରେ ପଢିଥିବ। 9 ପଢୁଛ। 9th ପଢୁଛ? ବଲ୍ ଡରି ଯାଉଛି। ଭୟଙ୍କର କ୍ରିକେଟର ହେବ ବଲ। ବୁଝଛ, ବ୍ୟାଟ୍ସମ୍ୟାନ୍କେ ବଲ୍ ଡଗରି ଯାକ ପଡୁଛେ। ସେମାନେ ମାରଲେ, ସେମାନେ ନି ଡଗରି ଗଲେ ହେବା କେଁ? ଦେଖିପାରୁଛ ବଲ୍। ବ୍ୟାଟ୍ସମ୍ୟାନ୍ ଜିନ୍। ଦେଖିପାରୁଛ, ବ୍ୟାଟ୍ସମ୍ୟାନ୍ ଡଗରି ଗଲା କେ ବଲ୍ ମାରି ଦେଲେ। ଦେଖିପାରୁଛ, ବ୍ୟାଟ୍ସମ୍ୟାନ୍ ଗଲା କେ ବଲ୍ ମିଲିଗଲା। ଦେଖିପାରୁଛ, ବଲ୍ ଆସିଗଲା। ଚାଲ, ମୁଇଁ ଏବେ ବୋଲିଂ ଫିଙ୍କସି। କେଚ୍ ଗୋଟେ ଧରି ପାରା, ମୁଇଁ ହେରି ପାରଲି ବୁଆ। କିଡ଼ନୀ ହେଇଗଲା, ଦେଖିପାରୁଛ। ବାह, ତ କ୍ରିକେଟ ଖେଲିବାର ନି ସେ, ଦେଖିପାରୁଛ। ହେରି ପରଲି ମୁଇଁ। ଚାଲ, ମୁଇଁ ବୋଲିଂ ଫିଙ୍କସି, ବୋଲିଂ ସରାସି ମୋର୍ ବୋଲିଂ। ଆର୍ ୟୁଟ୍ୟୁବର ଦାଦା ବଲ୍କେ ଧରି ବି ନି ପାରବା, 2 ବରଷ ସାଲ୍ ଯେ ନି ଖେଲବା ନା ଯେ। ଛଅ ମାରିକି ଜିତାଲି ମୁଇଁ। ବାଏ ବାଏ, ଆମେ ଯାଉଛୁ ଏବେ। ତ ଗାଇସ୍, ମ୍ୟାଚ୍ ସରିଗଲା। ତ ଆମର ପାର୍ଟି ହାରିଗଲୁ ଆମେ, କେଁ କରବା, ଆମେ କେବେ ଖେଲବାର୍ ନି କିନି, ହାରିଗଲୁ। ଏଇ ବର୍ଷ ଖଟା ମ୍ୟାଚ୍ ଛଅ ମାରିଦେଲା ଏବେ। କାଲି କାଲି ଯାଉଛୁ ଏବେ। ତ ଗାଇସ୍, ଆମ ଘରେ ଦେଲେ ପିଲାମାନେ। ଗାଇସ୍, ଏଇ ବର୍ଷ କେନ୍ତା ଲାଗୁଛି କ୍ରିକେଟ ଖେଲି କରି? ଭଲ ଲାଗୁଛି। କେନ୍ତା ଲାଗୁଛି କ୍ରିକେଟ ଖେଲି କରି? ଭଲ ଲାଗୁଛି। ଭଲ ଲାଗୁଛି। ମୁଇଁ ମାରଲି, ଗୋଟେ କି ଦେଲା, ସବୁଦିନ ଖେଲସ ବଲ। ଏ, ତମେ ଆଜିର ଭିଡିଓ ଭଲ ଲାଗଲେ ଲାଇକ୍, ସବସ୍କ୍ରାଇବ, ସେୟାର କରବା ନି ଭୁଲବ। ଚଲୋ, ବାଏ, ନେକ୍ସଟ ଭିଡିଓ ଭେଟ। ବାଏ, ନେକ୍ସଟ ଭିଡିଓ। ବାଏ।